ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ପଢ଼, ପଢ଼। ହେଟା ପଢ଼, ପଢ଼, ପଢ଼। ପଢ଼ ନା। ପଢ଼, ପଢ଼, ବୋଇଲେ ଜଲଦି ପଢ଼ମି। ହେନ୍ତା କେଁ? ହଁ, ଠିକ୍ ଅଛେ, ପଢ଼ୁଛେଁ। ହେଲେ କାହାକେ କହବ ନାଇଁ ଭାଇ, ଦୂତୀ ଏନ୍ତା କାମ କରୁଛେ ବୋଲିକରି ମୋର୍ ଇଜ୍ଜତ ମହତ ସବୁ ହାନି ହେବା। ଏ ହେଡ଼କି ଗଣି ବୁହିଛେ, ତାର୍ ମୁନସ ଅଛେ, ଦୁର୍ଗତି ଗଲେ 6 ମାନ କମାତା, ତାର୍ ଛୁଆ ପିଲା ଅଛନ୍, ତାର୍ ଘର ସଂସାର ବୋଲି କଥାଟେ ଅଛେ, ତାର୍ ନାତି ଘଇତା ଅଛେ। ନାତି ଘଇତା କେନ୍ତା କରବ? ହଁ, ତାର୍ ମୁନସ ଘଇତା ଗା ଅଛେ ବୋଲି ମତେ ବାର ନାମ ଦାଗ ଦେବେ। ହଁ। ପଢ଼ମି ତ? ହଁ, ଠିକ୍ ଅଛେ, ପଢ଼ୁଛେଁ। ଆଗେ ନନା ଦେଖ ତ ପଢ଼ୁଛେ କାଜେ। ହଁ, ଦେ ବଇଛେ। ଏ ମା, ଅଲଗା କାଣା ଲେଖି ଲୁଖା ଦେଇଛେ କାଁ ସେ ଦେଖ ତ, ମୁହଁ ଫେସ୍ କେନ୍ତା ଫୁସକୁନି, ଫେସ୍ କେନ୍ତା ଫୁସକୁନି ହଉଛେ ବହୁ। ହଁ। ଆଗେ ନନା ଦେଖ ତ, ପଢ଼ୁଛେ ନା ନିଧା ଟିକେ। ଭାଇ, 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 ନାଇଁ ଚିହ୍ନି, ନାଇଁ ଚିହ୍ନି, ମାଗୋ, ମୋର୍ ମୁଡ୍ ଖାଇବୁ। ଜାନବା? ନାଇଁ, ନାଇଁ। ହେ ତମ ନନୀ ପୁରା କେନ୍ତା କେନ୍ତା ହେଇଛନ୍। କେନ୍ତା କେନ୍ତା ବୋଇଲେ? ତୁଇ ପାପରେ ନସିଛେ। ଭଲ୍ ହେଲେ ନସିଥିଲା ଯେ। ହେଟା ତ ସୁରପାନୁ ଯେନ୍ତା ତେତେଲ, ଆମ୍ବୁଲ, ଆଚାର, ଚଟନି ରେ ଧରିକରି ଆଇଛୁ ଆମର ଗାଦୁର ବାପାର ସାଙ୍ଗେ। କାଁ କରବା ଲାଗି? ଚଟାବା ଲାଗି। କାଁ ହେବା ଯେ? ଡୁଡ୍ ମୁଡ୍ ପରଛା ଲାଗ୍ସି। ଆର୍ କେନ୍ତା ଲାଗ୍ବା? ଲାଗ୍ବା। ତୋର ବୁଆ ଥୁତନା ଲାଗ୍ବା। ମୁଇଁ ତ କହେଲି ନା ଟୁଣ୍ ମୁଣ୍ ପରଛା ଲାଗ୍ବା ବୋଲିକରି। ତୁମେ ଫେର୍ କହେଲେ ଯେ ଚଲୁଛେ। ସଟା ଟିକେ ନି, ରସ୍ ଟିକେ ଥିପୁଛେ। ଡର ନାଇଁ କରେ ବୋଲଛୁ। ହଁ, ହଁ। ସତ୍ କଥା। ଏ ମକର ତାକର କଥା ନାଇଁ ଧରବ ଭାଇ, ମାନେ ମଲମଲୁଟା। ହେନ୍ତା କାଏଁ? ହେଲେ ଗୋଟିଏ କଥା ଦେବ। କାଣା? ତମକୁ ଦେଖିକରି କେନ୍ତା ବଡ଼ା ଡର ଲାଗୁଛେ ଲୋ। ମୋର୍ କାଣା କାଣାକେ ଡରସ? କାଣା କାଣାକେ ଡରୁଛେ? ହଏ। ଆର୍ ସରାପୁର ଛାରିଆଥି ବାଜୁଛେ ମାଦଲରେ ମକର, ମକର, ମକର ମୋର ବୋଲ। ମା, କାଣା ଲୋ ସେଟା? ଆଗ ହେନ୍ତା କରି ବଜଉଥିଲେ ଭାଇ, ଆଜି କେନ୍ତା କରି ବଜାବେ ମୁଇଁ କହି ନାଇଁ ପାରେ। ହେଟା ଆଗ ଶାନ୍ତ ହେଇଥିଲି ବୋଲିକରି ହେଟା ହକ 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 ନା ହୋ। ମାର୍ସା। ଏ ଭାଇ, ଦେଖବୁ ତ ତୋର। ଏ ତୁମେ ହେତି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ହେତି ରାତି କେନ୍ତା ଢଙ୍ଗେ ଆଇଲ? ଛି! ଯାର୍ ଇଜ୍ଜତ ମହତ କିଛି ନାଇଁ ଥିସି, ଏନ୍ତା ମିତା ମଇତର ଘରକେ ଆସିକରି ହାଫସି ଖେଚଡ଼େ ହେ ମରସନ୍ କାର ମୁହାଁ ତତେ ହେଟା ବନେ ବଲବେ? ନାଇଁ ବା, ତତେ ବନେ ବଲବେ ଗୋ। ନାଇଁ ମତେ ବନେ ବଲତେ ଗୋ। ଓ ଗୋ। ଦେଖୁଛ ଲୋ, ଘର ଭିତରେ ବସିକରି ଦୁଇ ମକର। ସେ କାଁ ହେଲା ଯେ କହ ତ? ଏକଲା ଏକଲା କେନ୍ତା ଢୁକେଇ ଦେଇଛ ତମ ମକରକେ? ଆର୍ ମୋର୍ ମୁନସ ନାଇଁ ନ, ତମକୁ କେନ୍ତା କରି ଘରକେ ଢୁକାମି କହ ତ ମା, କରଣ ମୁନସିଆ। ହେଟା କଥା ହଉଥିନୁ, ତୁମେ ତ ତମର ମୁନସକେ ଧରିକରି ଆଇଛ, କାଣା କାଣା ଚଲସନ୍ ବୋଲୁଥିଲେ ଯେ, ମୁଇଁ କିଛି ନାଇଁ ଚଲନ୍। ଏ ଖାଲି ଦେଶୀ ପାଉ ଖାଲି ଚଲସି, ଚିପା ଚୁପି। ନାଇଁ କହେବୁ, ମଦୁଆଟା ବଲବେ ତତେ, ଜାନଛୁ? ମଦୁଆ ବଲବେ? ଖାଇସି ପିଇସି ଟିକେ ବଲବୁ, ପଛାର ପିଆ ଖିଆ କରା ନାଇଁ ବଲବୁ, ଜାନଛୁ? ତା ନା ବଲସି ତୁଇ। ନା ଗୋ। ହେନ୍ତା କେଁ? ଆର୍ ସରାବନା ଚାରିଆଥି ବାଜୁଛେ ମାଦଲରେ ମକର, ମକର, ମକର ମୋର ବୋଲ। ଆର୍ ସରାବନା ଚାରିଆଥି ବାଜୁଛେ ମାଦଲରେ ମକର, ମକର, ମକର ମୋର ବୋଲ। ଏ ତୁମେ ହେତି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ହେତି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖିଛ ବାସନା ତେଲ ମାରୁଛ କଙ୍ଗର ମକର, ମକର, ମକର ମୋର ବୋଲ। ଆର୍ ମାଖିଛ ବାସନା ତେଲ ମାରୁଛ କଙ୍ଗର ମକର, ମକର, ମକର ମୋର ବୋଲ। ଏ ତୁମେ ହେତି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ହେତି ରାତି କେନ୍ତା ଢଙ୍ଗେ ଆଇଲ? ଲାଗି ଯାଉଛି ଲୋ। ଏ, ମୋର କାଣା କାଣା କେ ଲୁଭେ ହେସ? ତୋର ବୁଆର ଥୁତରା କେ, ଦେବା ଦେବୀ କେ, ଇ ଦେବା ଦେବୀ କେ ଲୁଭେ ହେସ। କେନ୍ତା? କେନ୍ତା ବୋଲଛ? ହଏ। ଇତାକର ଦେବା ଦେବୀ ଟିକେ ସୁରୁ ସୁରୁଟା। ଆର୍ ଆମରଟା? ଆମରଟା ଟିକେ ବଡ଼ ବଡ଼ଟା। କାଲ ମୁହାଁ ଦେବା ଦେବୀ ମାନେ ପୁରା ସାନ ସାନଟା ବଡ଼ ବଡ଼ଟା ଥିସନ୍। ହେଟା କାଣା କେ କହୁଛନ୍ ଜାନିଛ? କାଣା କେ? ସେ ପଥର ମାନକୁ ଯେନ୍ ସିନ୍ଦୁର ଲେପି କରି ଯେନ୍ ମହାପୁରୁ ସ୍ଥାପନା କରସନ୍ ନାଇଁ କାଁ? ପଥର କେ ଅନୁମାନ କରୁଛୁ? ହଁ। କାଲ ମୁହାଁ। ଛି, ଛି, ତାକର କଥା ନାଇଁ ଧରବ ଭାଇ। ଇ ମାନେ ହେନ୍ତାଟା। ହେନ୍ତା କେ? ହେଲେ ମୁଇଁ ତମକୁ ଦେଖିକରି କାଣା କେ ଲୁଭେସି ଜାନିଛ? ଆଲା ଜୋର ଜୋର ସିଦି ଟିକା ମୁକେ ଯାଏ ମନି। ଡଲିଆକୁ ସାହେବ କରୁଛ ବେନି। ଆଲା ଜୋର ଜୋର ସିନ୍ଦୁର ଟିକା ମୁକେ ଯାଏ ମନି। ଠଲିଆକୁ ସାହେବ କରୁଛ ବେନି। ଆର୍ ବସ ତୁମର ଗାଇଥିବା ସୁଲକି ସତର ମକର, ମକର, ମକର ମୋର ବୋଲେ। ଆର୍ ବସ ତୁମର ଗାଇଥିବା ସୁଲକି ସତର ମକର, ମକର, ମକର ମୋର ବୋଲ। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲେ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆଗୋ ହରି। ମକର ଲୋ, ତୁମର ମାର୍ସାବ କେନ୍ ଆଡ଼େ ଗଲେ ବୋଲଛେ? ମୋର ମାର୍ସାବ, ମୋର ମାର୍ସାବ। ହେନ୍ତା କେଁ? ହେଲେ ମକର ଲୋ, ତମେ ଗୁଟେ ଜିନିଷ ଦେଖସି ଲୋ। ମୋର କାଣା କେ ଦେଖବା ଲାଗି ଇଚ୍ଛା କରୁଛି ବହୁ? ଆଗୋ କାଣା କାଣା ଲାଗିଛେ କାଏଁ ଭୁଲା ଦାଗରେ ତୋର ବହୁର କଥା। କାଣା ଡୁବୁଛ ରୋ? ଇ ବହୁତ ଟେରି ବି କହେନି। ଆଜ୍ଞା, ଆଜ୍ଞା, ତୋର ସେଟା ଦେଖୁଛ। ସେଟା ବୋଇଲେ? ତୋର ସେ ଯେ ସେଣ୍ଡୁର, ସେଣ୍ଡୁର। ହେନ୍ତା ନାଇଁ ସେ, ମୁଇଁ କାଣା ଦେଖୁଛି ଜାନିଛ? କହେମି ତ, ସତେ କହେମି ନାଇଁ କେଁ? ହେନ୍ତା କେଁ? ଆର୍ ଧିକେ ଜାନି ଟାନି ଟାନି ବାର ବତ ଶାଢ଼ୀ। ଆର୍ ପିନ୍ଧାଇ ସକଲ ତୁତି ନାଇଁ ଦିଶୁଛେ ରେଡ଼ି। ଆର୍ ଧିକେ ଜାନି ଟାନି ଟାନି ବାର ଗତର ଶାଢ଼ୀ। ଆର୍ ପିନ୍ଧାଇ ତ ଏ ମକର ନାଇଁ ଦିଶୁଛେ ରେଡ଼ି। ଆର୍ କେବେ ନାଇଁ ଗଲା ତୁମର লগର ଚପର ମକର, ମକର, ମକର ମୋର ବୋଲ। ଆର୍ କେବେ ନାଇଁ ଗଲା ତୁମର লগର ଚପର ମକର, ମକର, ମକର ମୋର ବୋଲ। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲା ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଁ, ସସ୍ତା ନା, ଗୋ, ମୋର ଉତ୍ପତ୍ତିଆ। ଫେସନ୍ ଘାଁ ଘାଁ ହେନ୍ତା ଲୋ, କେନ୍ କେନ୍ ଆଡୁ ଉଭିଲେ। ଯେ ଯାହା ହେଲାନ ଖେଲାନ, ମତେ ଆର୍ ଗୁପା ଗୁଲା ନାଇଁ କର ଭାଇ, ଆର୍ କାଁ ଲାଗିଛି ମତେ ଖୁଲା ଖୁଲି କରି କହିଦିଅ ଲୋ। ଏ, ନାଇଁ ଖିଜବ ବୋଲେ କହେମି ଭାଇ। କାକା। ସତ ନାଇଁ ଖିଜତ? ହଁ ଲୋ, ନାଇଁ ଖିଜତ। ଆର୍ ଦୁତି ଗାଁ ବଇଲେ ଶୁଣେ ଲୋ ସହି। ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ହାୟ ଲୋ ମତେ ବେଶିଛନ୍ତି ନନ୍ଦ ନନ୍ଦନ। ଆଜି ମତେ ବେଶିଛନ୍ତି ନନ୍ଦ ନନ୍ଦନ। ଆଉ ତୁମ ଠାରେ ତାଙ୍କର ବଳିଛି ମନ ସେ ତ ପୁରୁଷ ଭ୍ରମର। ଆଇ ଖାଇ ବଡ଼ା, ତାର ମଜା ଆଉଛେ। ଆଇ ଖାଇ। ଦେଖୁଛ ଗୋ। ବୁଝଲା କି ନାଇଁ? ନାଇଁ ବୁଝା ଆମେ ଏନ୍ତା କଥାବାର୍ତ୍ତା ମାନେ। ଇ ବଉଟୁରେ ନାକେ ମାଝି ଟିଛେ, ଉଲୁ ଲୁ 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 ଚୁଟ ବୋଲେ ନାଇଁ ବୁଝୁଛ। ଏତେ ତେ ଲୋକ ବାକ ବୁଝି ପାରୁଛନ୍, ତୁମେ ନାଇଁ ବୁଝୁଛ? ହଁ, ବୁଝଲା ନାଇଁ କି? ଆଗୋ ତିନ୍ ନାଥର ବାପା, ଇତାକୁ ଇଶାରାରେ କହିଲେ ନାଇଁ ବୁଝନ୍, ଡାଇରେକ୍ଟ କହିଲେ ବୁଝବେ। ଆଜି ସେ ହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଏଲୋ ମକର। ଆଜି ସେ ହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଏଲୋ ମକର। ପୂର୍ବ ଭାଗ୍ୟଟେ ଥିଲା ତୋର ଲୋ ମକର। ଏ ମା ରାଧିକା ବୋଇଲେ ବାଇକି ହେଲୁ, ହେ ପାପ ଚରିତ୍ର କାହୁଁ ଶିଖିଲୁ? ହେ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ହେ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ତାଙ୍କ ନାମେ କଗୁନ ପାହିଲ ଚାରେ ନ କହୋ ଆଉ ଏ ବାଣୀ। ଏ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦିର ଯାଏ କଣିଲୋ ମକର। ମୋର ଗାଁ ଭଞ୍ଜାହାରୀ, ଭଞ୍ଜାହାରୀ କଥା ଶୁନଲ କେ ମାମୁଁ? ଆଁ? ନା ରେ, ତୁମର ଗାଁ ନିଜର ଭଞ୍ଜା ହେଟା? ହଁ, ମୋର ନିଜର ଭଞ୍ଜା। କୋଉଠି ନିଜର ଭଞ୍ଜା ବସି? କାଣା ହେଲା ଯେ? ଭଞ୍ଜାହାରୀ। ହେଲେ ତୁମର ହଙ୍ଗ ଭଞ୍ଜା? ହଁ। ହେତି ଲାଗି ତ କଥାରେ କହେସନ୍। କାଣା ବୋଲସନ୍? 100 ବାମନ ଖୁଆବୁ ଯାହା। ଆର୍ ଗୁଟେ ଭଞ୍ଜା ବଛରା ଆର୍ ଗୁੜ ଜୁଗିରି ପାନ୍ ପିଇବୁ ତା। ହଁ, କାଁ ସିଏ ପାନ୍ ପିଇଲମ ଗୋ? ଦେଖୁଛ ଗୋ, ଦେଖୁଛ, ଇ ବଉଟୁରି କାଁ ହାସି ଯେ, କାଁ ହାସି ଯେ ବଲସି। ଧନ ସମ୍ପତ୍ତି ଆସି। ଆର୍ କାଁ ଆସି? ରୁଗ ଦୁଃଖ କରସି। ଆର୍ କାଁ ଆସି? ନାଇଁ ଜୁଟଲା ନା ଜୁଟସି। ଆର୍ କାଁ ଆସି? ଆର୍ ଛୁଆ ପିଲା ନାଇଁ ଉତରା ଛୁଆ ପିଲା ହେସନ୍। ଦେଖୁଛ ଗୋ, ଭଞ୍ଜା ବଛରା ମାନଙ୍କର ବୋଲି ଛୁଆ ପିଲା ଆସି, ଭାଇ ଖାଇ। ମାରିଦେଲା ମା ଗୋ, ଭାଇ ଗୋ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ଅଁଟେ ନାଇଁ, ଦାନା ଧରା ନାଇଁ ଦିଏ। ଯାହା ବି କମାବୁ ଭୁର ଭୁର, ଭୁର ଭୁର, ଭୁର ଭୁର ଉଡ଼ି ଯିବା, କେନ୍ତା ନାଇଁ ରହେବାରେ, ରାତ 7-7000, 8-8000 ବୋଲୁଥିବୁ। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନାଇଁ ହେଲା ତୋର ଜୁଟସି, ଆକାଶ ସୁତରା ଛିଡ଼ସି, ଆର୍ ଇନ ଟାହାନା ଥୁଇଦେଲେ ଟପ୍, ହେନ ଟାହାନା ଥୁଇଦେଲେ ଟପ୍, ହେନ ଟାହାନା ଥୁଇଦେଲେ ଟପ୍। ଆଗ ଯିବେ କା ସେ ବେଟି ଆନ ଘା। ଆନ, ଆନ ବହୁକେ ଆନ, ଆନ, ଆନ ଥରି ଆନ, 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 ଆନ। କେନ୍ତା? ଠିକ୍ ଅଛି। କାଲମୁହାଁ, ତୁଇ ଇଟା କାଣା ଆନୁଛୁ? ତୋର ବୁଆର ଥୁତନା କେ? ଇଟା ମୋର ମକର ଇଟା। ଇଟା ତ ଦେଖୁଛୁ କି ନି, ସେ ଛୁଟୁ ଘର ଗୁରମଠିଆ କେ ନଉଛୁ ତୁଇ। ତାକର ଗୁରମଠିଆ କେ ଧରି ପକେଇଛେ। ତତେ ମଠିଆ ଚୁର ବଲସନ୍ ନ। ତୁଇ କାଣା କେ ଦେଖିକିରି ନଉଥିଲୁ ହେଟା? ତାକର ଜିନିଷ କେ, ଇ ଲାଲଟା କେ। ଓହୋ, ଲାଲ ଶାଢ଼ୀ କେ ଲାଲ ପର୍ଦା ବଲ। ଛୋଟୁ ଘରଟା ଏଟା। ହଏ ଗୋ। ତୁଇ ଥୁତନା କେ ଦେଖବୁ କି କଲର କେ ଲାଲ କେ ଦେଖୁଛୁ? ଥୁତନା କେ ବି ଦେଖନି, ଲାଲ ଦିଶୁଥିଲା। ହେଟା ଚଣ ପାଲିଶ ଲଗେଇଛି। ଏ ବକର, ଚାଲ ଯିମା, ଚାଲ। କାଇଁ ଯିମା? ହେ ତାକର ଘର କେ। ନାଇଁ ଯିମା ଆମେ। ଆ ଦେଖ, ଯଦି ନାଇଁ ଯିବନି, ହେ ପିଲା ମରି ଯିମି ବଲଥା। ମରିଗଲେ ମରି ଯାଉନ୍ ପଛେ, ଆମେ ନାଇଁ ଯାଉଁ। ଉଚକି ହେମି ରାଧା ଲାଗି ବଲଥା। ବୋଲେ ବହୁତ ଉଚକି ହେଲେ ଜିଭ ହାତେ ବାହାରି ପଡ଼ସି। ବିଷ ମହରା ଖାଇମି ଆର୍ ରାଧା ଲାଗି ମରମି ବଲଥା ନା କୋନ। ବିଷ ମହରା ଖାଇଲେ ଟୁଣାଡୁ ମୁଡ଼ା ମୁଡ଼ା ଦୁବଲା ଦୁବଲା ଫେପଲ ବାହାରସି। ଗାଡ଼ିରେ ଝପେ ହେଇକିରି ମରମି ଆଜି ବଲଥା। ହେଲା? ଗାଡ଼ିରେ ଝପେ ହେଇକିରି ମରମି ବଲଥା। ଗାଡ଼ିରେ ଝପେ ହେଲେ ଯଦି ପିସି ପୁସା ଦେଲା ବେଲେ ଦୁଇ ଚାର ହାତ ଲମ୍ବି ପଡ଼ସନ୍। ଯେନ୍ତା ସେନ୍ତା କରି ଆଜି ଗାଁଥି ମରମି ବଲଥା। କୋ ମର ଜାନ କାଚା ନ ଯାଉଛି ଭାଇ। କାଇ? ନାକେ ଭଞ୍ଜା ଭଞ୍ଜା ବୋଲସି, ସାର୍ ଗୁରେ ହେଇଥିସି ବହୁ। ଆଦେ ହେନ୍ତା ହେଲେ ଧର। କାଣା ଏଇଟା? ଏଇଟା ବାବୁ ଦେଇଛେ। କେନ୍ ବାବୁ ଦେଇଛନ୍? ହେ, ବଲାଙ୍ଗୀରର ଥାନା ବାବୁ। କେନ୍ ଥାନା ବାବୁ? କେନ୍ ବାବୁ ବଲମି ଗୋ? ସେ ଗୋପପୁରର ବାବୁ ବଲବୁ। ଓହୋ। ହେ ଖୋପପୁରର ବାବୁ। ଖ ନି, ଗ ବଲ। ଓ, ଗ, ଗ। ଏ, ଗ, ଗ। ଇ, ଗ। ହଁ, ଗୋପପୁରର, ଗୋପପୁରର। ଗୋପପୁରର ବାବୁ। ହଁ। ଯେ କାଣା ଏଇଟା? ଏଇଟା ଚିଠି ନା ଗୋ ମାମୁ? ଚିଠି? ହଏ, ହଏ। ଏଇଟା ପର୍ସନାଲ ମ୍ୟାଟର, ଏକଲା ପଢ଼ବ। ଯେ କାଣା ଲେଖା ହେଇଛି? କେ ଜାନେ ମା କାଣା ଯେ ମୁଇଁ କାଁ ଜାନେ? ହଁ, ଠିକ୍ ଅଛି, ଦିଅ। ଧର। ଆଗ ଚାଲ ଯିମା, ଚାଲ। ଚାଲ। ଏ, କାଲୁଆ, ଦେଖୁଛୁ କାଁ? ଇଆଡ଼େ ଚାଲ। କାଲମୁହାଁ, ଏଦେ କଥା ନାଇଁ ପଡ଼ବାର ଚାଲୁଛେ। ଚାଲ ତ ମୋର୍ ମକର ଘରକେ ଯେ ଯିମେ ଖା ବଇନି ଯେ, ବଡ଼ା ଖୁସାମତ ପଡୁଥିଲା। ଆର୍ ଯେନ୍ତା ତାକର ଘରୁ ଚାଲ ବଇନି, ଖସ୍, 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 ଖସ୍ ପଲଉଛେ। ବାଟା ଘାଟେ କେନେ ପିଇମି ଖାଇମି ବଇଲୁ, ଗାଡ଼ୁସୁଆକେ ଧରି କୁଟମି ନ। ହଏ, ଟଙ୍କା 60-70ଟା ପାଇଛେ ଯେ ସେଟାକେ ଲୁଭେ ମରୁଛେ। ଏ ମକର ପଡ଼। କାଁ ବୋଇଲା? କେନ୍ ପଢ଼ମି? ପଢ଼, ପଢ଼। ହେଟା ପଢ଼, ପଢ଼, ପଢ଼। ପଢ଼ ଲୋ। ପଢ଼, ପଢ଼, ବୋଇଲେ ଜଲଦି, ବୋଇଲେ ଜଲଦି ପଢ଼ମି। ହେନ୍ତା କେଁ? ହଁ, ଠିକ୍ ଅଛେ, ପଢ଼ୁଛେ। ହେଲେ କାହାକେ କହବ ନାଇଁ ଭାଇ, ଦୂତୀ ଏନ୍ତା କାମ କରୁଛେ ବଲିକରି ମୋର୍ ଇଜ୍ଜତ ମହତ ସବୁ ହାନି ହେବା। ଏ ହେଡ଼କି ଗଣି ବୁହିଛେ, ତାର୍ ମୁନସ ଅଛେ, ଦୁର୍ଗତି ଗଲେ ଛୁଆ ମାନ କମାତା, ତାର୍ ଛୁଆ ପିଲା ଅଛନ୍, ତାର୍ ଘର ସଂସାର ବଲି କଥାଟେ ଅଛେ, ତାର୍ ନାତି ଘଇତା ଅଛେ। ନାତି ଘଇତା କେନ୍ତା କରି ବସ? ହଁ, ତାର୍ ମୁନସ ଘଇତା ଗା ଅଛେ ବଲି ମତେ ବାର ନାମ ଦାଗ ଦେବେ। ହଁ। ପଢ଼ମି ତ? ହଁ, ଠିକ୍ ଅଛେ, ପଢ଼ୁଛେ। ଆଗେ ନନା ଦେଖ ତ ପଢ଼ୁଛେ କାଜେ। ହଁ, ଦେ ବଇଛେ। ଏ ମା, ଅଲଗା କାଣା ଲେଖି ଲୁଖା ଦେଇଛେ କାଁ ସେ ଦେଖ ତ, ମୁହଁ ଫେସ୍ କେନ୍ତା ଫୁସକୁନି, ଫେସ୍ କେନ୍ତା ଫୁସକୁନି ହଉଛେ ବହୁ। ହଁ? ଆଗେ ନନା ଦେଖ ତ, ପଢ଼ୁଛେ କାଁ ନିଧା କଟିକେ। ଭାଇ, ଖାଇ ରେ, ଖାଇ ରେ, ଖାଇ ରେ, ନାଇଁ ଚିହ୍ନୁ, ନାଇଁ ଚିହ୍ନୁ, ମାଗୋ, ମୋର୍ ମୁଡ୍ ଖାଇବୁ ଚିହ୍ନୁ ବଲେ। ଭାଇ, ଖାଇ, ଆଗ ମରନ ହରିଆ। ତୋର ବୁଆ ସୁତରା ମାଇକନିଆ ବସି। ମାଇକିନା ବଲବୁ। ହଁ, ମାଇକିନା। ଆ ଦେଖିଆ, କାଲମୁହାଁ ସବୁ ବଲା। ଏ ମାତି ମାରି ଦେଲୁ ତ ପାଉଚ ପୂଜା ଟଙ୍କା ସେ ଗନ୍ଧୁଛେ ଟୁଣମୁଣୁ। ଗନ୍ଧୁଛେ। ଯେ କାଁ ହେଲା, ସେଟା ଆନିକରି ଧରେଇ ଦେଲି ଯେ ଚିରି ଦେଲା। ଚିରି ହେଇଗଲା। ହଏ, ଚିରି ହେଇଯାଏ ତାର ସୁଧା ଇଟା। କାଲମୁହାଁ, ଇ ସାମାନ ଛାଡୁଛେ, ଦେଖୁଛି, ହ୍ୟାଣ୍ଡିଲ ବି ଛାଡି ଦେବା ବୋଲ ତ। ଇତାନେ କାଣା ବସିକରି ଯିବୁ ଗାଡ଼ି ଥି? ଆଗ ହ୍ୟାଣ୍ଡିଲ ଛାଡୁ ଧର। ମତେ କେନ୍ତା ସେ ଚମକେଇ ଦଉଛୁ? ହ୍ୟାଣ୍ଡିଲ ଧରିଥିବୁ, ମୁଡ ପଛେ ଅଲଗେଇ ଦେବୁ। ଯେ କାଁ ହେଇଛି ଲୋ ଇଟା? ନାଇଁ ଚିହ୍ନମେ, କାଁଟା ଭଲ୍ କଥା ମାନେ ଲେଖା ହେଇଥିଲା କାଁ? କାଁ ବୋଲି ଲେଖା ହେଇଥିଲା? କାଁ ବୋଲି ଲେଖା ହେଇଥିଲା? ହେ ପିଲା ତ ମାନ୍ୟରେ ମତେ ମାଇଁ ବୋଲବେ। ଆର୍ କାଁ ବୋଲି ଲେଖିଥିଲେ ଜାନିଛ? କାଁ ବୋଲି? ମାଇଁ ଗୋ, ହଁ। ମୁଇଁ ତମକୁ ଭଲ୍ ପାଉଛେ। ଆର୍ I love you ବୋଲି ଲେଖିଥିଲେ ଜାନିଛ? ଏ ମା, ଏଟା ତ ଚୁନୁରୁଥିଲା ଅନ୍ଧାର ରାତ। ବୋଲେ? ତୁମେ ବି ଆରେ ପଟେ ଲେଖି ଦେଇଥିତ। କାଁ ବୋଲି କରି? ଆଗୋ ଭଞ୍ଜା, ନା ଗୋ ଭଞ୍ଜା, ସେମ୍ ଟୁ you ବୋଲି ଲେଖି ଦେଇଥିତ। ଜାଣିଛେ, ଏ ମା ରାଧିକା ବଇଲେ ପଲାରେ ଦୂତୀ। ଆର୍ ଦେଖି ତୋର ଗୀତି ଲାଗଇ ଭୀତି। ଏ ମା ରାଧିକା ବଇଲେ ପଲାରେ ଦୂତୀ। ଆର୍ ଦେଖି ତୋର ଗୀତି ଲାଗଇ ଭୀତି, ଲାଗଇ ଭୀତି। ଆର୍ ପର ପିରତି ହଟେ ବିଷ ପରି। ଆର୍ ପର ପିରତି ହଟେ ବିଷ ପରି। ଆର୍ ପର ପ୍ରୀତି କରି ଅଗଲିଆ ନାରୀରେ ପୁଣି ଗିଲା ପାଷାଣ। ସେ ତ ରଖିଗଲା କଥା କହିଲା ପତିକା ଦୂତିକା ଲୋ ଦୂତିକା। ସେ ତ ରଖିଗଲା କଥା କହିଲା ପତିକା ଦୂତିକା ଲୋ ଦୂତିକା। କାଇ କାଇ ପର ପିରତି ବିଷ ଦୂତିକା। କାଇ କାଇ। ଆରେ ରଖି ଯାରେ ମନ ବଛଗିଲା। ନାଇଁ। କେନ ରହିମି? କେନ ରହେବ, ହେ ତମର କଥାବାର୍ତ୍ତାକେ ରହ ଆର୍ ବନ୍ଦ କର ବୋଲୁଛେ। ବୋଇଲେ ଯେ ମୁଇଁ କାଣା କାଣା ଦେବେ, କାଣା କାଣା କୁଣକୁଣି ବୋଲୁଛେ। ତାକର ସେ ବାରି ଆଡ଼େ ଜାନି ନା, ଲେଟ୍ରିନ୍ ରେ ରହ। ନାଇଁ କହେବୁ। ହେ ରଙ୍ଗାଧରର କଥା ଶୁଣିଓ ମଥା। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଆର୍ ରଥ ଚକ ପ୍ରାୟ ଘୁରି ଗୁଟିଲା ରେ, ଫିରି ଯା ରେ ମନ ଛଇଲା ରେ, ନବ ଛଇଲା। ରହି ଯା ରେ ମନ ଛଇଲା। ରଙ୍ଗାଧରର କଥା ଶୁଣିବ ର ମଥା। ରଥ ଚକ ପ୍ରାୟ ଘୁରି ଗୁଟିଲା ଲୋ, ରହି ଯା ରେ ମନ ଛଇଲା ରେ, ନବ ଛଇଲା। ଆଲୋ ଶଶୀ ପରି ତୋର ବଦନ, ଶୁଖିଗଲା ରାଧା ଲୋ, ହେଲା ମଲିଣ ଲୋ, ହେଲା ମଲିଣ। ଆର୍ ଶୁଣି କରି ତୋର ବଚନ, ଛାତି ମୋର ହୁଏ କଙ୍କନ ଲୋ, ଛାତି ମୋର ହୁଏ କଙ୍କନ। ଶ୍ୟାମ ଏ କୀର୍ତ୍ତି ମୋର କାହୁଁ ଶିଖିଲା? କାଁ କରମି? ଖାଇ, ଖାଇ। ପିଲା ନାଇଁ ବୋଲୁଥିଲ ନା ଗୋ? ପିଲାକେ ଲାଚ କୁଚ ଦେନି, ତାର ମା ବୁଆକେ କହିନି, ଆର୍ କେଡ଼େ ତୋର ସରେ ଶିଖାନି। ଆର୍ ଯେନ୍ ଦିନୁ ଶିଖିଗଲା ପିଲା ନା ଗୋ ନନା, ଦେଖ ତ ରାତକେ ରାତ, ରାତକେ ରାତ, 8-8 ହଜାର ଘରକେ ଢୁକଉଛେ ଯେ। କାଁ କରୁଛନ୍ ଯେ? କାଁ କରୁଛେ? ଇଏ ମା, ପିଲାକେ ମଙ୍ଗା ବୁନା ଶିଖେଇଛେ। ହଏ, ଖର୍ଚ୍ଚ, ଖର୍ଚ୍ଚ, ଖର୍ଚ୍ଚ। ନା ଗୋ। ଯେ ଶୁଖି ଯାଉଛନ୍ କେନ୍ତା କରି, ଏଟା ତ ଖାଇ ପିଇ କରି ଘରେ ମଙ୍ଗା ବୁନବାର କଥା। ହଏ, କାଣା କହେଲେ ଅଛେ ହେ ପିଲାର କଥା? ଖର୍ଚ୍ଚ, ଖର୍ଚ୍ଚ, ଖର୍ଚ୍ଚ କରୁଛେ, ହେ ଦିନୁ ଶୁଖି ଗଲାନ। ଆର୍ ଗୁଟେ କଥା। କାଲ ମୁହାନେ ଦେଖ ତ, ସକାଳ ପାଇଲେ ତ ଜିମ୍ ଯାଉଛେ, କାଣା କେ ନାଇଁ ଶୁଖବା? ହେନ୍ତା କାଁ? ହଏ। ଜିମ୍ ଯାଉଛେ। ହେଲେ ହେ ପିଲା ଆଗ ଫୁଲକା ଫୁଲକା ଗାଲ ହେଇଥିଲା, ଏଡ଼େ ଏଡ଼େ ଟୁମା ଟୁମା ହେଇକରି ଗାଲ ହେଇଥିଲା, ଏଡ଼କି ଏଡ଼କି ହେଇଥିଲା, କେଡ଼େ କେଡ଼େ ଡେନା ମାନେ ହେଇଥିଲା। ହେଲେ ଯେନ୍ ଦିନୁ ହେ ପିଲା ଯିବାର ଶିଖଲା, ସେ ଦିନୁ ତମର ବୁଦ୍ଧିରେ ପଡ଼ିକରି ପିଲା ଯେତେ ଖାଇଲେ ପିଇଲେ ବି କେନ୍ତା ହଉଛେ ଜାନିଛ ଗୋ? ସବୁ ନିଜରି ପଜରି ଯାଉଛେ, ଯେତେ ଖାଇଲେ ପିଇଲେ ବି ଦିହେ ପାହେ ନାଇଁ ଲାଗବାର। ଲାଗବାର ଏ ବହୁ, ହେଟା ଲାଗ୍ସି, ପଛେ ଲାଗ୍ସି ଦିହି ପା। ଇ ଭାଇ, ଭାଇ ଲାଗି। ଏ, ଭଲ ଲାଗେ ଆର୍। ଇ ବହୁତ ଦିନ ଲାଗି ଟଙ୍କା କମଉଛେ ନାଇଁ ବରବାର ତ। ମତେ ଦଉଛେ ଆରେ ବହୁତ, ତତେ କେନ୍ତା କଲା? ଏ, ବସ, କଲା କଲା ଧରେଇ ଦେ। ତମେ ପିଲା କେନ୍ତା କଲ ତ ଭାଇ, ଭାଇ। ଆର୍ ଶୁଣି କରି ତୋର ବଚନ। ଛାତି ମୋର ହୁଏ କମ୍ପନ ଲୋ, ଛାତି ମୋର ହୁଏ କମ୍ପନ। ଶ୍ୟାମ ଏ କୀର୍ତ୍ତି ମୋର କାହୁଁ ଶିଖିଲା? ଶ୍ୟାମ ଏ କୀର୍ତ୍ତି ମୋର କାହୁଁ ଶିଖିଲା ରେ? ରହି ଯା ରେ ମନ ବଛଗିଲା ରେ, ବଛଗିଲା। ଆରେ ବହୁଟି, ହେ ପିଲାର କଥା ଯେନ୍ କହୁଛ। ଆର୍ ପର ପ୍ରୀତିଟି ଅପଖ୍ୟାତ। ପ୍ରାଣେ ଡର ମୋ ଲାଗେ ସଙ୍ଗାତ, ପ୍ରାଣେ ଡର ମୋ ଲାଗେ ସଙ୍ଗାତ। ପର ପ୍ରୀତିଟି ଅପଖ୍ୟାତ। ପ୍ରାଣେ ଡର ମୋ ଲାଗେ ସଙ୍ଗାତ, ପ୍ରାଣେ ଡର। ମୂଲର ମୂଲ ଲାଗେ ସଙ୍ଗାତ। ପ୍ରଜାପତି ଫୁଲର ରସ ଚାଖିଲା, ପ୍ରଜାପତି ଫୁଲର ରସ ଚାଖିଲା ରେ, ରଗିଚାରେ ମନ ବଛଇଲା ରେ, ନ ବଛଇଲା। ବୋଲେ ବହୁତ୍ରୀ, ହେ ପିଲାକେ ଯେନ୍ ହେନ୍ତାଟା ବୋଲୁଛ, ଆର୍ ଚତୁର ସେ ନନ୍ଦ ନନ୍ଦନ। ଚିତ୍ତ ଚୋର ଆମର ବ୍ରଜମୋହନ, ଚିତ୍ତ ଚୋର ଆମର ବ୍ରଜମୋହନ। ଚତୁର ସେ ନନ୍ଦ ନନ୍ଦନ। ଚିତ୍ତ ଚୋର ଆମର ବ୍ରଜମୋହନ, ଚିତ୍ତ ଚୋର ଆମର ବ୍ରଜମୋହନ। ଚାଖିଲେ କି ହେବ ରେ ମୋର୍ ଘରୁ ପଲା। ହାଇ, ହାଇ। ଚାଖିଲେ କି ହେବ ରେ ମୋର୍ ଘରୁ ପଲା ମା। ରଗିଚାରେ ମନ ବଛଇଲା ରେ, ନ ବଛଇଲା। ହଲୋ ବହୁତୀ। କାଁ କରି ଯିବା ଖାଇବା ବଇନି, ଦୁଇ ମା ଦୁଇ ପଇସା ରଖବା ବଇନି ଗୋ ନନା ଝୁମରୁଛୁ। ପଦେ କହିଦେଲି ଟର୍ କରୁଛେ ବହୁ। କେନ୍ତା ହେବା? ଆର୍ କହେ ଗୀତ ରସେ ରସିକ। କଳା କାହ୍ନୁ ମୋର୍ ବ୍ରଜ ବାଳକ, ଶ୍ୟାମ ଘନ ମୋର୍ ବ୍ରଜ ବାଳକ। କହେ ଗୀତ ରସେ ରସିକ। କଳା କାହ୍ନୁ ମୋର୍ ବ୍ରଜ ବାଳକ, କଳା କାହ୍ନୁ ମୋର୍ ବ୍ରଜ ବାଳକ। କଳ୍ପନା ରସ ପଞ୍ଚକ ଲେଖିଲା, କଳ୍ପନା ରସ ପଞ୍ଚକ ଲେଖିଲା ରେ, ଫିରି ଯାରେ ମନ ବଛଗିଲା ରେ, ନ ବଛଗିଲା। ଇ ବହୁଟୁରି ହାତୀ ଲାଗି ନାଇଁ ସୁର୍ ପାଉଛେ ଭଲ ମନ୍ଦ ଗୋ। ହେ, ପିନ୍ଧୁ ଆମେ ମୁଦି। ଇଟା ପିନ୍ଧି ଦିଅ, ଇଟା ନବଗ୍ରହ ମୁଦି, ଇଟା ପିନ୍ଧିଲେ ବୁଦ୍ଧି ଆସି। ପିନ୍ଧୁ ଆମେ। ନାଇଁ ଗୋ, ଇରେ କହ, ତୋର କଥା ବେଲେ ତ ଟର କରସି କାଁ ହେଲା? ମୋରଟା ତ କରସି କେନ୍ତା। ଚାଲ ଯିମା, ଚାଲ। କାଇଁ ଯିମା? ହେନ୍ତା ନାଇଁ ସେ ଭାଇ, ଇଟା ମୋର୍ କାନେ ପଡଲା ଯେ କିଛି କଥା ନାଇଁ ସେ। ଆମର୍ ନନୀ ଜାନି ଜୁନା ଯାଇଥିଲେ କେଡ଼େ ଅସୁବିଧାଟେ ହେଇଥିତା। ଆର୍ ତମେ ଜବ୍ ଫିରି ଯିବ, ଆମର୍ ନନୀ ଟିଭି ଦେଖି ଯାଇଛ। ମାଗୋ, ଟିଭି ଦେଖୁଛନ୍? ହଁ। ଇ ମୋବାଇଲ ଦୁନିଆ ଟିଭି। ଆମର୍ ଘରେ ସାଦା ଟିଭି ଅଛେ କି ନାଇଁ? ବୋଲେ କଲର ଟିଭି ଦେଖି ଯାଇଛେ। ହେନ୍ତା ହେଲେ ମୁଇଁ ଲୁକି ଦଉଛେଁ, ହେଲା? ମୁନ୍ ସେ ତ ନାଇଁ ଏକଲା କଥାବାର୍ତ୍ତା ମାନେ କହେସନ୍। କଲର ଟିଭି ଦେଖି ଯାଇଛନ୍ ସେ ଆର ଆମର୍ ତଲିପଡ଼ାକେ, ଆର୍ ଆମର୍ ନନୀ ଟିଭି ଦେଖିକରି ଆଇଲେ ଇହାଦେ ଆଉଥିବେ କିଏ ଜାନେ।